ଛୁଆ ପାଇଛ କି ନାଇଁ ପାଇ ଯେ ସେ ଛୁଆର କହିବ ନାମ। ଆଗ କାହାର ଆଡୁ ଛୁଆ ଜନମ କହିଲ, ଆରେ ଇ ସଭାରେ ଠିକେ ଠିକେ ଦେବ ପ୍ରମାଣ। ରାଧା ଗୋ ମୋର ଜୀବର ଜୀବନ, କହିଦେବ ଛୁଆ ମାନଙ୍କ ନାମ। ରାଧା ଗୋ ମୋର ଜୀବର ଜୀବନ। ଯଦି କହବା ବେଲେ, ହେ ବିହା ଆଡୁ ବି ଟିକେ କହବା ବେଲେ ଭଲ୍ ଲାଗବା, କାଁ ବୋଲଛ? ଆର୍ ତୁମେ ପ୍ରକୃତରେ ଛୁଆ ପାଇଛ ବେଲେ, ଆର୍ ଯଦି ନାଇଁ ପାଇ ବେଲେ ତ ମୁଇଁ ଜାନମି ଯେ ମୋର୍ ରାଧା ବଢିଆ ବୋଲମି, ନାଇଁ କେଁ? ଆର୍ ଯଦି ପାଇଛ ବେଲେ ବି, ଆର୍ ହେଟା ବି ସୋ କରବି ନା ରେ ବୁଆ। ମାମୁ ଗୋ, ନିଜର୍ ଘରକେ ଆଇଛନ୍, ମୁଇଁ ସିନେ ଭେଲ୍ କେନ୍ ଚୋର୍ ଜୁଆର ଗୁଟେ ପଲେଇ ଆଇଥିବେ ବୋଲି କଥାଟେ ପଚରେଇ ଦେନି ଗୋ ମାମୁ। ହେଲେ ଦେଖ ତ, ତାପନେ ବି ମତେ କଥା ଗୁଟେ ପଚରେଇ ଦେଇଛ। ନାଇଁ ହେଇପାରେ, ତୁମେ ଲେଡିଜ ହେଲା ବୋଲି କେନା ସବୁବେଲେ ତୁମ ଆଗେ ଯାଉଥିବ ନା? ଯେ ହଏ ଗୋ, ନିଶା ରାତି କିଏ ଗୁଟେ ଘରକେ ଆଇବା ଯେ ନାଇଁ ଜାନି କରି, ନାଇଁ ଚିହ୍ନି କରି ମୁଇଁ ଘରକେ ଢୁକେଇ ଦେମି, ତମକୁ କଥାଟେ ପଚରାନି ଯେ କାଣା ଗଲତ ହେଲା ଯେ ମତେ ଫେର କଥାଟେ ପଚରଉଛ? ନାଇଁ ହେଇପାରେ, ତୁମେ ପ୍ରକୃତରେ ଛୁଆ ପାଇଛ କି ନାଇଁ, ମୁଇଁ ହେଟା ଜାନବାର। ଯଦି ନାଇଁ ପାଇ, ମୋର୍ ରାଧା ରେ ବୋଲମି, ଆର୍ ଟିକେ ଔଷଧ ଦେମି। ଆର୍ ଯଦି ପାଇଛ ବେଲେ ବି, ହଁ। ତାହେଲେ କହିଦେମା ନା ଲୋ ନନୀ, ପଚରେଇ ତ ଦେଇଛ। ଆଗୋ କ୍ରୋଧେ ରାଧିକା କହନ୍ତି ବାଣୀ ଗୋ, ପଚାରିଲ ଯେବେ ମୋ ବିଭା ପୁଣି। ଆଗୋ ବୃଷଭାନୁ ବୋଲି ମୋ ନିଜ ତାତ, ଇ ଗୋପପୁରେ ତାଙ୍କ ଘର ମତର ଯେ ବରିଆଣୀ ଚନ୍ଦ୍ରସେନା। ଆଗୋ ସୁରଭି ଯେ ଋଷି ବେଦୀରେ ବସିଣ, ବେଦୀ ସାଲେ କଲେ ବେଦନୀ ଦାଦା। ବେଦୀ ସାଲେ କଲେ ବେଦ। ଆଗୋ ମାମୁ, ପୂର୍ବରୁ ଶାପ ପଡିଥିଲା ବୋଲି ସେ ବୃଷଭାନୁ ମତେ ଯେ ପାଲି ପୁଷି କରି ରଖିଥିଲେ ତାକର ଘରେ, ସେମାନେ ଚନ୍ଦ୍ରସେନାକେ ବରଣ କରି କରି ଆମର ଘରକେ ଆନିଥିଲେ। ମା ବୁଆର ସବକିର ଚିନ୍ତା ହେସି ଯେ ଝି ବଡ ହେଲେ କାହାର ଘରକେ ଗୁଟେ ଦେଲେ ଆମେ ପାପରୁ ମୁକ୍ତି ହେମୁ ବୋଲି। ସେନ୍ତା ସେ ଚନ୍ଦ୍ରସେନାକେ ବରଣ କରି କରି ଆନି କରି ସେ ଚନ୍ଦ୍ରସେନା ସାଙ୍ଗେ ସୁରଭି ଋଷି ଆମର ହସ୍ତ ଗଣ୍ଠି ଫିଟେଇ ଦେଇଥିଲେ ଲୋ ନନୀ। ହେଲେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆଗ ବିଭା ହେଇଗଲି କର୍ଣ୍ଣାଟପୁର, ଭେଟିଲି ସୁପକ ପିତା ମୋର, କ୍ରୋଧେ ମତେ ଦେଲେ ଗୋ ଶାପ। ମାମୁ ଗୋ, ସେ ବୃଷଭାନୁ ରାଜା ଘରେ ତ ମୋର ପାଲିତ ବାପା ମା, ସୁପକ ଏବଂ ସୁପ୍ରଭା ହଉଛନ୍ ମୋର ଜନମ କଲା ବାପା। ହେଲେ ମୁଇଁ ସେନ ଯାଇକରି ବଢି କରି ତାକର କଥାବାର୍ତ୍ତା ମୁଇଁ ତ ନାଇଁ ଶୁନି, ହେଲେ ବିଭା ହେଇଯାଇଛେ। କଥାରେ କାଁ ବୋଲି ଅଛେ ମାମୁ? ଋଷିର ଯେ ବାକ୍ୟ, ପିତାର ଯେ ଶାପ ବୋଲସନ୍। ମା ବାପା ଯେତେର୍ ବି ଝି ମାନକୁ କି ପୁଅ ମାନକୁ ଶାପ ଦେଇଦିଅନ୍, ସେଟା ଫିରି ନାଇଁ ଆସେ ମାମୁ, ସେଟା ଏକା ଲାଗବା ଗୋ। ହଁ, ସେ ଏନ୍ତା ବୋଲି କରି ମୁଇଁ ଯେତେବେଲେ ମୋର ସୁପକ ବାପାକେ ଦେଖନି ବାଟେ, ସେମାନେ ମତେ ଶାପ ଦେଲେ। କାଁ ବୋଲି ଜାନିଛ? ଆଗ ବିଭା ହେଇଗଲି କର୍ଣ୍ଣାଟପୁର, ଭେଟିଲି ସୁପକ ପିତା ମୋର, କ୍ରୋଧେ ମତେ ଦେଲେ ଗୋ ଶାପ। ଆର ପୁତ୍ରୀକ ହେବୁ 16 ବରଷ ଯେ।